ହ୍ୟାଲୋ ଏଭ୍ରିୱାନ୍, ମୁଇଁ ପ୍ରମୋଦ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ପିକେ ଟେକ୍ ଏସ୍‌ବି ଗୋଟେ ଫ୍ରେଶ୍ ଭିଡ଼ିଓ ନେ। ଆମେ ଇ ଭିଡ଼ିଓ ନେ ତିନିଟା ଟ୍ରିକ୍, ଟିପ୍ସ ଆଉ ହ୍ୟାକ୍ସ। ତ ଇ ଭିଡ଼ିଓ ନେ ଲାଷ୍ଟ ତକ୍ ବନିଥ। ଇ ଭିଡ଼ିଓ ନେ ମୁଇଁ ଏନ୍ତା ଟ୍ରିକ୍ ବତାବି, ଇଥି ଭିତରେ ଆମର୍ ବିନା ପାସୱାର୍ଡ ନେ ବି ମୋବାଇଲ୍ ଅନଲକ୍ ହେବାଟା ବି ବତେଇଛେଁ। ତ ଲେଟ୍ ନି କରି ଚାଲ ଭିଡ଼ିଓକେ ଷ୍ଟାର୍ଟ କରମା। ଟିପ୍ସ ନମ୍ବର 1, ଯଦି ଆପଣମାନେ ଚାହିଁଲେ ଆପଣଙ୍କର ଭିଡ଼ିଓର ବ୍ୟାକଗ୍ରାଉଣ୍ଡକେ ବଦଲେଇ ପାରବେ। ତାର୍ ଲାଗି ଯାଇଲେ ଆମକେ କେନ୍ସି ବି ଗୁଟେ ବ୍ରାଉଜର ଠାନ୍କେ, ମୁଇଁ ଯାଉଛେଁ କ୍ରୋମ୍ ଠାନ୍କେ। କ୍ରୋମ୍ ଠାନ୍କେ ଗଲା ପରେ ଏଇଠାନେ ଖାଲି ସର୍ଚ୍ଚ ମାରବେ ଆପଣ ଅନସ୍କ୍ରିନ୍, unscreen.com। ତାପରେ ସର୍ଚ୍ଚ ମାରିଦେବେ। ତାପରେ ଇ ପହଲା ୱେବସାଇଟ୍ ଠାନ୍କେ କ୍ଲିକ୍ କରିଦେବେ। ଏଇଠାନେ ଆପଣଙ୍କର ଭିଡ଼ିଓର ବ୍ୟାକଗ୍ରାଉଣ୍ଡକେ ଚେଞ୍ଜ କରିପାରବେ। ଟିପ୍ସ ନମ୍ବର 2, ଯଦି ତୁମେମାନେ ବି ଏନ୍ତା ବ୍ୟାକଗ୍ରାଉଣ୍ଡକେ ହଟାବାର୍ ଲାଗି ଚାହୁଁଛ ଭିଡ଼ିଓର, ହେଲେ ଆପଣମାନେ ବି ଗୁଟେ କ୍ଲିକ୍ ନେ କରିପାରବେ। ତ ତାର୍ ଲାଗି ଯାଇଲେ ହେବା ଆମକେ କେନ୍ସି ବି ଗୁଟେ ବ୍ରାଉଜର ଠାନ୍କେ। ମୁଇଁ ଯାଉଛେଁ ବ୍ରାଉଜର ଠାନ୍କେ, ଗୁଗୁଲ୍ ଠାନ୍କେ ଯାଉଛେଁ ମୁଇଁ। ଗୁଗୁଲ୍ ଠାନ୍କେ ଗଲା ପରେ ଏଇଠାନେ ଖାଲି ସର୍ଚ୍ଚ ମାରଲେ ହେବା ରିମୁଭ୍ ବିଜି କହିନା, RIMOV, remove busy, remove busy search ମାରିଦେବେ। ସର୍ଚ୍ଚ ମାରି ସାରଲା ପରେ ପହଲା ୱେବସାଇଟ୍ ନେ ଜାକବେ। ପହଲା ୱେବସାଇଟ୍ ଠାନେ ଜାକି ସାରଲା ପରେ ଇନେ ବତାବା ଗୁଟେ ଅପଲୋଡ଼ ଇମେଜ୍, ଅପଲୋଡ଼ ଇମେଜ୍ ନେ ଜାକିଦେବେ। ଜାକି ସାରଲା ପରେ ବ୍ରାଉଜର ଠାନେ ଜାକବେ। ବ୍ରାଉଜର ଠାନେ ଜାକି ସାରଲା ପରେ ଯେନ୍ ଫଟୋର ବନାବାର୍ ଲାଗି ଚାହୁଁଛ, ଯେନ୍ ଫଟୋର ବ୍ୟାକଗ୍ରାଉଣ୍ଡ ରିମୁଭ୍ କରବାର୍ ଲାଗି ଚାହୁଁଛ, ସେ ଫଟୋ ଏଠାନେ କରିପାରବ। ଦେଖ, ମୁଇଁ କରିକିନା ଦେଖଉଛେଁ। ଏନ୍ତା ହେଇଯିବା। ତାପରେ ହେନେ ଡାଉନଲୋଡ଼ ଚିହ୍ନ ଜାକିନା ଆପଣ ଡାଉନଲୋଡ଼ ବି କରିପାରବେ। ଗାଇସ୍, 3 ନମ୍ବର ଟିପ୍ସ ଦେଖବାର ଆଗୁ ଭିଡ଼ିଓ ଯଦି ଭଲ୍ ଲାଗୁଥିଲେ ଗୁଟେ ଲାଇକ୍ ଆଉ ସେୟାର ଆଉ କିଛି ବି ଗୁଟେ ଭଲ୍ କମେଣ୍ଟ କରିଦେବେ। ଆଉ ମୋର୍ ସାଙ୍ଗେ, ମୋର୍ ପିକେ ଟେକ୍ ଏସ୍‌ପି ଚ୍ୟାନେଲ୍ ସାଙ୍ଗେ ଯୁଡ଼ି ହେଇକିନା ଏନ୍ତା ରେଗୁଲାର ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ପିକେ ଟେକ୍ ଏସ୍‌ପିକେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ, ଆଉ ବେଲ୍ ଆଇକନ୍କେ ନୋଟିଫିକେସନ୍ ଅଲ୍ ନେ କ୍ଲିକ୍ କରବାର୍ ଲାଗି ନି ଭୁଲବେ। ତ ଚାଲ ଦେଖିଦେମା 3 ନମ୍ବର ଟିପ୍ସ। ନମ୍ବର 3, 3 number tips. ଯଦି ଆପଣମାନେ ବି ବିନା ପାସୱାର୍ଡ଼ ମୋବାଇଲ୍ ଅନଲକ୍ କରବାର୍ ଲାଗି ଚାହୁଁଛନ୍ ହେଲେ ଆମକେ ଯାଇଲେ ହେବା ସେଟିଂ ଠାନ୍କେ। ସେଟିଂ ଠାନ୍କେ ଗଲା ପରେ ଏଠାନେ ସର୍ଚ୍ଚ ମାରଲେ ହେବା ଆମକେ ସ୍ମାର୍ଟ ଲକ୍। ସ୍ମାର୍ଟ ଲକ୍ ସର୍ଚ୍ଚ ମାରି ସାରଲା ପରେ ସ୍ମାର୍ଟ ଲକ୍ ସର୍ଚ୍ଚ ମାରି ସାରଲା ପରେ ଏଠାନେ ଜାକିଦେବେ ସ୍ମାର୍ଟ ଲକ୍ସ ନେ। ତାପରେ ଏଠାନେ ଯିବେ ସ୍ମାର୍ଟ ଲକ୍। ସ୍ମାର୍ଟ ଲକ୍ ଠାନେ ଗଲା ପରେ ଏଠାନେ ଦେଖ ଲେଖା ଅଛି 3 ନମ୍ବର ଠାନେ ଟ୍ରଷ୍ଟେଡ୍ ପ୍ଲେସ୍, ତ ଏଠାନେ ଜାକିଦେବେ। ଏଠାନେ ଜାକି ସାରଲା ପରେ ଆପଣ ଏଠାନେ ଯେନ୍ ଲୋକେସନ୍ ଦେବେ, ସେ ଲୋକେସନ୍ ଠାନେ ଗଲେ ଆପଣଙ୍କର ମୋବାଇଲଟା ପାସୱାର୍ଡ଼ ନି ମାଗେ, ଅଟୋମେଟିକ୍ ବିନା ପାସୱାର୍ଡ଼ରେ ଅନଲକ୍ ହେଇଯିବା। ତ